ହ୍ୟାଲୋ ଦୋସ୍ତୋ, ଜୟ ଜଗନ୍ନାଥ। ଆଦିତ୍ୟ ଆଦ୍ୟାଶା ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଜି ବୁଲୁମା ଶୁକ୍ରବାର ବଜାର। ଶୁକ୍ରବାର ବଜାରର କିଛି ଆପଣମାନକେ ଦେଖାବି, ତାର ଦରଦାମ ବାବଦେ ବି କହିବି। ତାର ସାଙ୍ଗେ ସାଙ୍ଗେ ଆମର ଯେନ୍ ମାର୍କେଟଟା ହଉଛେ, ବହୁତ ବଡ଼ ମାର୍କେଟ ଏ, ଆଖର ପାଖର ପୁରାପୁରି। ଆଉ ଆପଣମାନେ ବି ଦେଖିବେ ଆଉ ଖୁସି ନେବେ ଆଉ ଏଣ୍ଟ୍ରି କର୍ମା ପୁରାପୁରି ଭଲସେ। ଏଣ୍ଟ୍ରି କଲା ଭିତରେ ଏକା ଜାଣି ହଉଛେ, ବଜାରଟା ପୁରା ଫୁଲ୍ ଗରମ ଅଛେ। ତାର ସାଙ୍ଗେ ସାଙ୍ଗେ ଲୋକମାନକେ ଦେଖୁନ୍, ଏତେ ଶସ୍ତା ଅଛେ ଯେ ଅଁଟେ ପେଟେ ବି ଯୁଗଡ଼େ ଯୁଗଡ଼େ ନଉଛନ୍ ଲୋକମାନେ। ଏଟା ଏକ ହଣ୍ଡୁଆ। ଏଟା କିଏ ବିକୁଛ? ହଣ୍ଡୁଆ କିଏ ବିକୁଛ ଏଟା? କିଏ ବିକୁଛନ୍ ହେଣ୍ଡୁଆ? ହେଣ୍ଡୁଆ ଏ 20 ଟଙ୍କା ହେଣ୍ଡୁଆ କିଧା। ଆପଣମାନେ ଯିଏ ଯିଏ ଯାକେ ଦରକାର ଅଛେ, ଶୁକ୍ରବାର ବଜାର ପଳେଇ ଆସୁନ୍, ପୁରା ଶସ୍ତାତେ ମିଲିଯିବା। ଆଲୁ କିଲୋ 10, ଆଲୁ କିଲୋ 10, ଟମାଟୋ କିଲୋ 10, ଫୁଲ 10, ସବୁ 10। ଏନ ସବୁ ଯାକ ପୁରା 10 ଅଛେ। ଦୁଇ ପେଣା 10, ଦୁଇ ପେଣା 10, ଦୁଇ ପେଣା 10। ଦୁଇ ପେଣାକେ 10 ଅଛେ ଏରିଆତେ ଏଇଟା। ଦୁଇ ପେଣା 10, ଦୁଇ ପେଣା 10, ଦୁଇ ପେଣା 10। ଦୁଇ ପେଣା 10 ଆର ଚାଲ ମାଡ଼ି ବସ ପୁରାପୁରି ଭାଇ, ଯିଏ ବି ଆସବାର ଅଛେ ଏନିକେ ପଳେଇ ଆସୁନ୍। ଦେଖ, 10 ଟଙ୍କା ନେବ, ଉଚି ହେଇକରି ମରବ। ଏଇଟା ଆଜ୍ଞା ରସି ଏଇଟା। ଏଇଟା ଗାଈ ଗୋରୁ ବନ୍ଧା ସାଙ୍ଗେ ଛେଲ୍ ଦୁଆଁ ଦୁଇ ସବୁ ଯାକ ମିଲି ଯାଏସି ଏନେ। ଉଚକି ହେଲା ବେଲେ ବି କାମ। କାଣା ଟମାଟୋ କେଜି କାଣା ଆଜ୍ଞା ଆଜି? 10 ଆଜ୍ଞା। 10 ଟଙ୍କା କେ? 10 ଟଙ୍କା ଆଜ୍ଞା। 10 ଟଙ୍କା ବୋଇଲେ ପୁରା ଶସ୍ତା ଅଛେ ଆଜି ଏନ୍ତା ହେଲେ। କାଁ କର୍ମା ଆଜ୍ଞା, 10 ଟଙ୍କା। ଓହୋ। ଆଲୁ ବି 10। ଆଲୁ ବି 10 କେ? କାଣା ଭାଇ, କୋବି କେଜି କାଣା ଅଛେ ଆଜି ଏଇଟା? କୋବି କେଜି କାଣା ଅଛେ କି ପିସ୍ କାଣା ଅଛେ ଏଇଟା? ପିସ୍ 20 କେଁ? ଆର୍ ଟିକେ ଶସ୍ତା ନାଇଁ ହେ କେଁ? ଏ ଟମାଟୋ ଯେ ପୁରା ଶସ୍ତା ପଳେଇ ଆସଲା ଆରୁ। ଟମାଟୋ ଶସ୍ତା ପଳେଇ ଆସଲା, କୋବି କାଁକେ ଯେତ୍କି ରେଟ୍ ରହେଲା? ବଜାର ଆଇଲା ମାଡ଼ୁ, ଯେନ୍ ଯଦି ଭୁକେ ହଉଛନ୍ ବୋଇଲେ ଏନକେ ପଳେଇ ଆଇବେ। ଏଇଟା ଟିଫିନ୍ ଦୁକାନ ଅଛେ ଏଇଟା। ବଡ଼ା ସିଙ୍ଗଡ଼ାର ଟୋଟାଲ ସାମାନ ମିଲି ଯାଏସି ଏନେ। ମାଲପୁଆ ବି ଅଛେ। ବଡ଼ା ଏଇଟା ଗୁଲଗୁଲା କହେସନ୍ ଏଇଟା। ଗୁଲଗୁଲା ଖାଇବ ଆର୍ ଗୁଲଗୁଲା ବି ହେବ। ଏଇଟା ବବା ଚାଲିଛେ ଟିଫିନ୍ ଆରୋ। ବଲ ତ ବବା। ଏଇଟା ପୁରା ଫୁଲ୍ ଗାଡ଼ି ଲାଗିଛେ। କାଣା କୋବି କାଣା ଆଜ୍ଞା ଏଇଟା? ପିସ୍ 15, ପିସ୍ 15। ପିସ୍ 15 ଅଛେ। ଏଥିରୁ ଯେନ୍ କୋବି ବି ନଉନ୍, ପିସ୍ ହେଲା 15 ଅଛେ, ଫୁଲ୍ ନଉନ୍ କିମ୍ବା ପତ୍ର ବି ନଉନ୍, ଯେନ୍ଟା ବି ନେବେ 15 ଟଙ୍କା। ନେବେ ନି ଆସୁଛେ। ଇଆଡ଼େ ବଡ଼ା ଶସ୍ତା ମିଲସି କେଁ ଯେ ଦେଖମା ଟିକେ ଇଆଡ଼କେ। ଆଜି ତ ପୁରା ପନିପରିବା ପୁରା ଭରପୁର ହେଇଯାଇଛେ ପୁରାପୁରି। ବର୍ଷା ହେଲା ବାଗିର୍, ସେ କୁଆ ପଥର ପଡ଼ଲା ବାଗିର୍ ପଡୁଛେ ସବୁ ପନିପରିବା। କାଣା ଭାଇ, ଏଇ ଛୁଇଁ ମଟର କାଣା ଅଛି ରେଟ୍ ଏଟା? ପାଇକେ 15 ଅଛି କେଁ? ତ ଦେଖ, ଏଇଟା ମୋର୍ ମାମୁଁ କସି ମଟର ଚନା କିଣୁଛନ୍। ଭାଇ, ମଟର ଚନା ପୁରାପୁରି ଖାଇ ଖାଇ କରି ନେବାର ଅଛେ। ଟେଷ୍ଟ ଅଛେ କି ଦେଖବାର ଅଛେ ଫେର୍। ଇ ବଜାରକେ ଆଇବେ, ଖାଇ ଖାଇ କରି ନେଲେ ବି କି କହବାର ଲୋକ ନାଇଁ ନା। ଯଦି କହିଲେ 2 ଟଙ୍କାକେ ଟଙ୍କାଟେ ଅଷ୍ଟା ଦେଇଦେବେ ଆଉ। ଆଜ୍ଞା, ଆଜ୍ଞା। ବାସ୍। ହେଇନା ଟିକେ, ହାଏ ଗାଇସ୍, ଟିକେ ଦେଖି ପାରୁଥିବେ ଏଇଟା ମାମା, ଭଲ। ଦେଖେଇ ଦିଅ ନାଇଁ ଗଲା ଯବାନ। ଦେଖ, ଏଇଟା ସବୁ ଭେରାଇଟି ଭେରାଇଟି ଡାଏଲ୍ ଅଛେ, ଯେନ୍ ଯେନ୍ତା ଖାଇ କରି ମନ ବୁଝ। ଡାଏଲ୍ ର ତ ପୁରାପୁରି ଅଛେ। କାଣା ରେଟ୍ ଅଛେ ଦାଦା ଏଇଟା? ଚାଉଲି କାଣା ରେଟ୍ ଅଛେ ଏଇଟା? 121 କିଣା, 120 ଟଙ୍କା ଛାଡ଼ି ଦେବେ। କାଁ ବୋଇଲେ? 120 ଟଙ୍କା। 120 ଟଙ୍କା କେଜି ଅଛେ କାବଲିର। କେତେ? କାବଲି ତ କେତେ ହଉଥିବା? ହ୍ୟାଲୋ ସାଙ୍ଗମାନେ, ଚାଲନ୍ କୋବି କିଣିମା ଟିକେ, ଦେଖିବେ ଆପଣମାନେ। ଦେଶୀ କୋବିଟା ତାର୍ ମଜା ଟିକେ ଅଲଗା ରହେସି। ତ ମୁଇଁ ଖୋଜୁଛେଁ ଏଇଟା ଦେଶୀ କୋବି କେନ ଅଛେ, ତ ଯେନ୍ ଦେଖମା ଟିକେ ଯେନ୍ତା ବି ହେତୁ, ତ କୋବି ଟିକେ ନେଇଯିମା ଆଉ ଦେଶୀ କୋବିଟେ। ଟମାଟୋ କିଲୋ 10, ଟମାଟୋ କିଲୋ 10। କାଣା କୋବି କାଣା ଅଛେ ଭାଇ? କୋବି ତ ପୁରା ଗଲା ନା କିଛି, ବେକାର ହେଇଗଲା ନା ବୋଧେ? ଦୁଇଟା 30 ଟଙ୍କା। 25 ନାଇଁ ହେ କେଁ ଭାଇ? ନାଇଁ ହୁଏ ଦାଦା। ଚାର୍ ପିସ୍ ନେବ ଯେ। କାଁ ବୋଇଲେ? ଚାରଟା ନେଇଯିମି। ଦୁଇଟା 30 ଟଙ୍କା ଦାଦା। ବିରାଟ ବଡ଼। କୋବି ଖ ଆର୍ ଭୁସ୍କା ହ। ପତର୍ କୋବି ନାଇଁ ଖାଏବା। କିଏ ଫୋନ୍ କଲା? ତାଜା ଖ ଆର୍ ତାଜା ହବ। କିଏ ଫୋନ୍ କଲା? ମାଲ, ମାଲ। ହଁ, ଜରା। କାକୁଡ଼ି ବି ମିଲିଯିବା ଏଇ ଜାଗାତେ। ଶୁକ୍ରବାର ବଜାର ହେନ୍ତା ବଜାରଟେ ଏଟା। ହର୍ ଭେରାଇଟି ସାମାନ ମିଲିଯିବା ଏଇନେ। ଯାହାକେ ଜାଣା ଦରକାର ଅଛେ, ପୁରାପୁରି ଆସଲେ ସବୁ ଯାକ ମିଲିଯାଏ ସେଇ ଜାଗାତେ। ତାଜା ଖାଇକରି ତାଜା ହେଇଯିବା ମନୁଷଟା ପୁରାପୁରି। ବୁଢ଼ା ମନୁଷ ବି ପୁରା ପିଲା ହେସି। ଶୁକ୍ରବାର ବଜାର ଯଦି ମାର୍କେଟକେ ଆସବା ଥରେ, ଖାଇଦେବା ଏଇଥିରେ ପନିପରିବା। ଯେନ୍ ଖାଇଛେ ସେ ଏକା ଜାନିଛେ। ହଁ କି ନି ଭାଇମାନେ? ତାଜା ତାଜା ବାଇଗଣ, ବାଇଗଣ ଭର୍ତ୍ତା ପୁରା ଶୀତ୍ ଦିନେ ଖାଇବାର୍ ଲାଗି ବହୁତ ମଜା ଲାଗ୍ସି। କିଏ ଖାଇବେ ତ ମୋର୍ ଘରକେ ବି ଆସୁନ୍, ପୁରାପୁରି ଖୁଆବି। ଇଟା ଦେଖୁନ୍ ଆଜ୍ଞା, ଇଟା ହେଲା ନାସିକ୍ ପିଆଜ। ଇ ପିଆଜ ଖାଇଲେ ପୁରାପୁରି ଆଁଖରୁ ପାଏନ୍ ବି ନାଇଁ ବାହାରେ କାଟଲା ବେଲକେ। କାଣା ହିରୋଇନ ଇଟା କାହିଁ? ଆମକେ ଦେଖି ଆଇଲ କେଁ ଇଟା? କାଣା ମୂଲା ମୁଲି ବିକେଇଛ କାଣା ଇଟା? ବସିଛ କେଁ? ହଁ, ହଁ, ହଁ। କାଁ ହେଲା ବବା, ଖୁସି ତ ପୁରାପୁରି ବଜାର ଆସିକରି? ଆମର୍ ବବା ବହୁତ ଖୁସି ପୁରାପୁରି ବଜାର ଆସି। ଆସିଗଲା, ଆସିଗଲା। ଭଲ ଆରୋ। ଇଟା ହଉଛେ ଆଜ୍ଞା ମାନେ, ଇଟା ଛେଲ୍ ବଜାର ଇଟା। ବହୁତ ଭେରାଇଟିର ଛେଲି ବି ଆଏସନ୍ ଏ ଜାଗାକେ। କାଁ ହେଲା ବୁଆ, ବିକା ବୁକି ନାଇଁ ବାତଲେ ତୁମରଟାକେ? ଇନେକେ ବିଭିନ୍ନ ପ୍ରକାର ଭେରାଇଟି ମାନେ ଏରା ବୁକାନୁ ହିସାବ କରି କରି ଦେଖୁନ୍ ଯେ ବୁଢ଼ୀ ଛେଲ୍, ମାଇ ଛେଲ୍, ଏନ୍ତା ପ୍ରକାର ବହୁତ ପ୍ରକାର ଛେଲ୍ ଆଇସି ଇନେକେ। ସରକାରୀ ଛେଲ୍ ମାନେ ବି ଆଉଛନ୍, ଯାହାକେ ଯେନ୍ତା ଦରକାର ସେଟା ନେବେ ଆଉ। ଏଟାକେ ମେଢି ଗର୍ରା ମାନେ ବି ସବୁ ଯାକ ବିକ୍ରି ହେଇଯାଉଛେ ଏ ଜାଗାତେ। ଯାହାକେ ଯେନ୍ଟା ଦରକାର ସେମାନେ ଆସିକରି ନେଇ ପାରବେ। ଏଟା ହଉଛେ ଶୁକ୍ରବାର ବଜାର। ଛେଲ୍ ବଜାର ମାର୍କେଟ ତାର ରିସିପ୍ଟ କଟା ଚାଲିଛେ। ଏଟା ଯେ ବିକା କିଣା କଲେ ବୋଲେ ରିସିପ୍ଟ କାଟି କରି ନେସନ୍, ତାର ସିଷ୍ଟମଟା ଅଛେ ଏରିଆତେ ଏଇଟା। ଇ ବଜାର ଏନ୍ତା ଯେ ଯେନ୍ ମାନେ ବି ଆଉଛନ୍ ଦେଖିକରି, ଇନ ବିକୁ ତ ଯେତେ ଅଛନ୍, ଫିର୍ ବି ଇନ ଦଲାଲି ବେଶୀ ଆଏ। ଯାହାକେ ଛେଲ୍ ଦରକାର ଅଛେ, କାହାର ବିହା ସିଜନ ତ ଚାଲିଛେ ଏଇଟା, ବିହା ସିଜନ ଲାଗି ବୋଲିକରି ଯାହାକେ ଛେଲ୍ ମାନେ ଦରକାର ଅଛେ, ଦେଖୁନ୍ ଏଇଟା ଆସି ଆଇବେ ଇନକେ, ଆଉ ଛେଲ୍ ନେଇ ଯିବେ ଏଇ ଜାଗାନୁ। ଏଇଟା ହଉଛେ ମୋର୍ ବବାର ଦୁକାନ ଏଇଟା। ଇନକେ ଆଇଲେ ସିଙ୍ଗଡ଼ା ଖାଇଲେ ତରକାରୀ ଫ୍ରି ଦେସନ୍, ତାର ସାଙ୍ଗେ ମିର୍ଚା ମୁର୍ଚିରୁ ନୁନ୍ ନୁନାରୁ ସବୁ ଯାକ ଫ୍ରି ମିଲସି ଏଇ ଜାଗାତେ ଏଇଟା। ଏଟା ହଉଛେ କପଡ଼ା ମାର୍କେଟ। କପଡ଼ା ଏ ବହୁତ ପୁରା ଜୋର ଜବରଦସ୍ତ ଚଲସେ ଏନେ। ସମ୍ବଲପୁରୀଠୁ ଆରମ୍ଭ କରି କରି କଳାହାଣ୍ଡିଆ ଶାଢ଼ୀ ବି ମିଲିଗଲା ନା। ଯେ ଯେ ଶୁଖୁଆ ଖାଇବାର ପ୍ରିୟ ଅଛନ୍, ମାର୍କେଟକେ ପଲେଇ ଆଇବେ, ବହୁତ ଶସ୍ତା। ପୁଡ଼ା ଝୁରି ଠାରୁ, କୁକଲି ଠାରୁ, କାଏଁ କାଏଁ ଶୁଖୁଆ ଯେ ତ ମତେ ହେତ୍କି ଜଣା ନାଇଁ ନା। ଟୋଟାଲ ଶୁଖୁଆ ମିଲି ଯାଏସି ଏରିଆଥି ଇଟା। ବାଲିଗୁଡ଼ା ଯିବାକେ ନାଇଁ ପଡ଼ବାର୍ ନା, ସବୁ ଜାଗା ବାଲିଗୁଡ଼ାର ମାଲ୍ ଇନେ ପଡ଼ିକରି ସବୁ ଜାଗା ବିକ୍ରି ବଟା ଚାଲିଛେ ଏଇଟା। ଏଟା ପୁରା ଖଡ଼ଖଡ଼ା ଶୁଖୁଆ ଖାଇବାର୍ ଲାଗି ଦେଖୁନ୍, ଏଟା ଶୁଖୁଆ ଖାଇବାର୍ ଲାଗି ଏକା ସେ ଅଛନ୍, ଏଟା ଶୁଖୁଆ ନେଇଛନ୍। ଏଟା ହଉଛେ ମିକ୍ସଚର ବଜାର, ଭେରାଇଟି ଭେରାଇଟି ମିକ୍ସଚର ବି ମିଲି ଯାଏସି। କାଣା ଆଜ୍ଞା, ମିକ୍ସଚର କେଜି କାଣା ଅଛେ ଏଟା? ମିକ୍ସଚର 120। 120 ଅଛେ ମିକ୍ସଚର କେଜି। Mix item 140। ଟୋଟାଲ ପୁରା ଆଇଟମ୍ ଅଛେ, ପୁରା ଭେରାଇଟି ଭେରାଇଟିର ଏଟା। ଏଟା ଭେରାଇଟି ଉପରେ ସବୁ ଯାକ ଅଛେ ଏଟା। ବହୁତ ଅଲଗା ଅଲଗା ଦାମ ମାନେ ବି ଅଛେ। ଏଟା ହଉଛେ କଂସା ଦୁକାନ। ବିହା ବରପନ ଲାଗି କଣ୍ଟାକ୍ଟ କରୁନ୍ ଇନେ। ଆଉ ଠିକ୍ ରେଟ୍ ଥି ମିଲି ଯାଏସି ସବୁ ଯାକ। କଂସା ଠାରୁ ପୁରାପୁରି ପିତଲ ଠାରୁ ଷ୍ଟିଲ୍ ତକ୍ ମିଲି ଯାଏସି ସାମାନ ଏଟା। ଏଟା ହଉଛେ ଲଟକନା ଜାଲ କହେସନ୍, ଲଟକି ଯାଏସନ୍ ମାଛ୍ ମାନେ ଲଗାଲେ। ତ ଏଠି ଜାଲ ଜୁଲା ବିକ୍ରି ହଉଛେ ଜାଗାତେ। ଏଟା ହଉଛେ ମାଛ ମାର୍କେଟ, ମାଛ ମାର୍କେଟରେ ଦେଖୁନ୍ ଏଟା। 160 ଆର୍ ମାଛ କେଜି କାଣା ଅଛେ ମାମୁ? ମାଛ କେଜି କାଣା ଅଛେ? ଆରେ ବୁଆ, 180 ବିକୁଛୁ, 180। 180 ଅଛେ। 160, ସେଟା ଗାଡ଼ି ବାଲା। ହଁ, ହଁ। ଅଲଗା ଏରିଆ ବଜାର ମାନକେ ଯିବେ ବେଲେ ବେଶୀ ରେଟ୍ ଅଛେ ଗାଁ ଗହଲି ବି ଆମର, ଲେକିନ୍ ଆମର ଇ ଶୁକ୍ରବାର ବଜାର କାଣା ବାବା, ମାଛ କେଜି କାଣା ଅଛେ ଏଟା? 160 କେ ତମର କାଣା? 160 ଅଛେ। ଦେଖୁନ୍ ଭାଇ, 160 କେ ବି ମିଲିଯାଉଛେ ମାଛ। ଦେଖୁନ୍ ଆଜ୍ଞା, ଏଟା ମୁଗ୍ ବିରିରୁ ସବୁ ଯାକ ମିଲି ଯାଏସି ପୁରାପୁରି। କାଣା ଆଜ୍ଞା, ଏଟା ବିରି କାଣା ଅଛେ ରେଟ୍ ଏଟା? ଆଜ୍ଞା, ଏଟା 100 ଆଜ୍ଞା। 100 ଟଙ୍କା ବିରି ଏବେକା ଟିକେ ବଢ଼ି ଯାଇଛେ ରେଟ୍, ବିରି ରେଟ୍। ହଏ, ହଏ। ମୁଗ୍ ରେଟ୍ଟା କାଣା ଅଛେ ଏଟା? ମୁଗ୍ ରେଟ୍ 90 ଟଙ୍କା ଆଜ୍ଞା। 90 ଟଙ୍କା ମୁଗ୍ ରେଟ୍ଟା ଅଛେ। ରାଇସ୍, କୁଲୁଥ୍, ମିଶ୍ରି, ମୁସ୍ରି, ମୁସ୍ରା ସବୁ ଯାକ ମିଲସି ଏଟା। 10 ଟଙ୍କା ଦେଲେ ନାଇଁ ହେ, ପୁରା ସବୁଦିନ ତ ହୋଟେଲ ମାନକେ ଖାଉଛେଁ, ହେଲେ ମାର୍କେଟ ଆଉଛନ୍, ମାର୍କେଟରୁ ବି କିଛି ଖାଇବେ ତ ତାର ଗୋଟେ ଟେଷ୍ଟି ଅଲଗା ରହେସି, ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ସେଥିର୍ ଲାଗି ମାର୍କେଟ ଭିତରେ ମୁଇଁ ଖାଇ ନଉଛେଁ ଏଟା ଟିଫିନ୍। ଆଉ ଆପଣମାନକେ ଭଲ୍ ଲାଗଲା ଦେଖିକରି ବୋଇଲେ ଏଇ ମାର୍କେଟକେ ଥରେ ଆସୁନ୍।